ବର୍ତ୍ତମାନ ମୁଇଁ ଆମର ଇ ମଞ୍ଚ ଉପରକେ ନିଶ୍ଚିତ ଭାବରେ ଡାକବି ଆମର ଗେଷ୍ଟ ବାବା। ତ ଆମର ଗେଷ୍ଟ ଅଛନ୍ ଯିଏ ଜୟଲାଲ ବେହେରା, ଅମିରା ଟ୍ରଷ୍ଟର ପ୍ରେସିଡେଣ୍ଟ, ତାଙ୍କୁ ଆମେ ସମ୍ମାନିତ କରମୁ ଗେଷ୍ଟ ହିସାବରେ। ସମ୍ମାନିତ କରବାର୍ ଲାଗି ମୁଇଁ ଆମର ଦୁହି ଜୁରିଙ୍କୁ ଅନୁରୋଧ କରବି, ସେମାନେ ଟିକେ ଆସବେ ଆଉ ସମ୍ମାନିତ କରବେ ଆମର ଗେଷ୍ଟକୁ, ମୀମାଂସା ଆଉ ମନୀଷା। କାହ୍ନାକେ ଅନୁରୋଧ କରବି। ଦେଖ, ଦେଖ, ଦେଖ। ସିଆଡ଼େ ଦେଖିକି କର, ଟ୍ରଫିଟା। ଓକେ, ବହୁତ ବହୁତ ଧନ୍ୟବାଦ। ନୂଆଖାଇ ନାନୀ, ଆମେ ନୂଆଖାଇ ନାନୀ, ନୂଆଖାଇ ନାନୀ, ଆମେ ନୂଆଖାଇ ନାନୀ, ନୂଆଖାଇ ନାନୀ, ଆମେ ନୂଆଖାଇ ନାନୀ, ନୂଆଖାଇ ନାନୀ, ଆମେ ନୂଆଖାଇ ନାନୀ। ଆଖି ବୁଜି ଦେଲେ ଦିଶୁଛି। ନମସ୍କାର। ଇ ଷ୍ଟେଜ୍, ଷ୍ଟେଜ୍ ନୁହେସେ, ଯେନ୍ ଷ୍ଟେଜ୍ ଲାଗି ଆପଣମାନେ ନାଇଁ ମାରୁଥିବେ ତାଲି। ଆରେ ଇ ଷ୍ଟେଜ୍, ଷ୍ଟେଜ୍ ନୁହେସେ, ଯେନ୍ ଷ୍ଟେଜ୍ ଲାଗି ଆପଣମାନେ ନାଇଁ ମାରୁଥିବେ ତାଲି। ଆର୍ ସେଇ ଆର୍ଟିଷ୍ଟ କେବେ ବି ଆର୍ଟିଷ୍ଟ ନୁହେସେ, ଯାହାର ଲାଗି ଆପଣମାନେ ନାଇଁ ହେଉଥିବେ ଗାଲି। ଆଉ ଯେହେତୁ ମୁଇଁ ପାଣିନି ପ୍ରାଜ୍ଞା ପ୍ରଡକ୍ସନରେ ଗୁଟେ ମୁଭିଟେ କରିଛେଁ, ସାହା ମତେ ମା ସମଲେଇ, ତ ସେଥିରୁ ଗୁଟେ ଡାଇଲଗଟେ କହୁଛେଁ। ମା ଯେନ୍ତା ତାର୍ ଛୁଆକେ ଲାଡ଼ ଗେଲତି ବଢ଼େଇ କରି ଦୁନିଆର ସବୁ ଦୁଃଖନୁ ବଞ୍ଚାବାର୍ ଲାଗି ତାର୍ ପନତକାନିକେ ଢାଲ୍ ଲେଖେନ୍ ଢାପି ରଖ୍ସି। ଛୁଆଟା ଲୁହ୍ଲା ହେଉ, ଲେଙ୍ଗଡ଼ା ହେଉ, ଭଏଁରା ହେଉ କି କଣା, ତାର୍ ଭଲ୍ ପାଇବାଥି ରଞ୍ଚେ ବି ଉନା ନାଇଁ କରେ। ଏତାନୁ ଭଲ୍ ପାଇବା ଉଦାହରଣ ଆର୍ କାଣା ହେଇପାରେ? Thank you so much. Nuakhai ନାନୀ, ଆମେ ନୂଆଖାଇ ନାନୀ। ନୂଆଖାଇ ନାନୀ, ଆମେ ନୂଆଖାଇ ନାନୀ। ନୂଆଖାଇ ନାନୀ, ଆମେ ନୂଆଖାଇ ନାନୀ। ନୂଆଖାଇ ନାନୀ, ଆମେ ନୂଆଖାଇ ନାନୀ। ଆମର୍ ନୂଆଖାଇ ନନି ଝୁମ୍ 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 ନାଚୁଛେ। ସମ୍ବଲପୁରିଆ ନନି, ସମ୍ବଲପୁରିଆ ନନି ରେ। ଆମର୍ ନୂଆଖାଇ ନନି ସତେ ଝୁମ୍ ଝୁମେଇ କେତେ ନାଚୁଛେ। କିନ୍ଦ୍ରି କିନ୍ଦ୍ରି ନାଇଁ ମଲି ଫୁଲ କିନ୍ଦ୍ରି କିନ୍ଦ୍ରି ନାଚ। ଛମକି ଛମକି ନାଚ ସଜନୀ ରେ, ବେକି ବେକି ନାଚ। କିନ୍ଦ୍ରି କିନ୍ଦ୍ରି ନାଇଁ ମଲି ଫୁଲ କିନ୍ଦ୍ରି କିନ୍ଦ୍ରି ନାଚ। ଛମକି ଛମକି ନାଚ ସଜନୀ ରେ, ବେକି ବେକି ନାଚ। ସଜନୀ କମାରିଆ ହାତେ ଲଚକି ଯାଉଛେ। ହୋଲେ ହୋଲେ ଝୁମୁର ଝୁମୁର କେତେ ନାଚୁଛେ। ପତଲି କମରିଆ ହାତେ ଲଚକି ଯାଉଛେ। ହୋଲେ ହୋଲେ ପରି ପାଗଳ ହୋଲି ଯାଉଛେ। ସବ୍ ତ କାଙ୍ଗାଲେ ଗୁରି ତୁଇ ମାଲାମାଲ। ସବ୍ ତ କାଙ୍ଗାଲେ ଗୁରି ତୁଇ ମାଲାମାଲ। କିନ୍ଦ୍ରି କିନ୍ଦ୍ରି ନାଇଁ ମଲି ଫୁଲ କିନ୍ଦ୍ରି କିନ୍ଦ୍ରି ନାଚ। ଛମକି ଛମକି ନାଚ ସଜନୀ ରେ, ବେକି ବେକି ନାଚ। କିନ୍ଦ୍ରି କିନ୍ଦ୍ରି ନାଇଁ ମଲି ଫୁଲ କିନ୍ଦ୍ରି କିନ୍ଦ୍ରି ନାଚ। ଛମକି ଛମକି ନାଚ ସଜନୀ ରେ, ବେକି ବେକି ନାଚ। ତୋର୍ ଚାହାନି କଥା କହୁଛେ, ଝୁମୁର୍ ଝାମୁର୍ ପଏନା ବାଜୁଛେ। ଢୁଲ ତାଲେ ତାଲେ ଗୁରି ଲୋ, କେ ନନି ଏନ୍ତା ନାଚୁଛେ। ତୋର୍ ଚାହାନି କଥା କହୁଛେ ରେ, ଝୁମୁର୍ ଝାମୁର୍ ପଏନା ବାଜୁଛେ। ଢୁଲ ତାଲେ ତାଲେ ଗୁରି ଲୋ, କେ ନନି ଏନ୍ତା ନାଚୁଛେ। ମୁଲକି ହସି ମାରି ଦେଲୁ ଘାୟଲ କରି, ହାୟ, ମୁଲକି ହସି ମାରି ଦେଲୁ ଘାୟଲ କରି। ଆନ୍ ଯିମା ଦୁହେଁ ମିଶି ଏ ସୁହାନି ରେ, ଆନ୍ ଯିମା ଦୁହେଁ ମିଶି ଏ ସୁହାନି ରେ। କିନ୍ଦ୍ରି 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 ନାଇଁ ମଲି ଫୁଲ କିନ୍ଦ୍ରି କିନ୍ଦ୍ରି ନାଚ। ଛମକି ଛମକି ନାଚ ସଜନୀ ରେ, ବେକି ବେକି ନାଚ। କିନ୍ଦ୍ରି କିନ୍ଦ୍ରି ନାଇଁ ମଲି ଫୁଲ କିନ୍ଦ୍ରି କିନ୍ଦ୍ରି ନାଚ। ଛମକି ଛମକି ନାଚ ସଜନୀ ରେ, ବେକି ବେକି ନାଚ। ପତଲି କମରିଆ ହାତେ ଲଚକି ଯାଉଛେ। ହୋଲେ ହୋଲେ ଦିଲଟା ତୋର୍ ମଲକି ବୁଲୁଛେ। ପତଲି କମରିଆ ହାତେ ମଲକି ବୁଲୁଛେ। ହୋଲେ ହୋଲେ ଦିଲଟା ତୋର୍ ବେହେଲି ଯାଉଛେ। ସବ୍ ତ କାଙ୍ଗାଲେ ଗୁରି ତୁଇ ମାଲାମାଲ। ସବ୍ ତ କାଙ୍ଗାଲେ ଗୁରି ତୁଇ ମାଲାମାଲ। କିନ୍ଦ୍ରି କିନ୍ଦ୍ରି ନାଇଁ ମଲି ଫୁଲ କିନ୍ଦ୍ରି କିନ୍ଦ୍ରି ନାଚ। ଛମକି ଛମକି ନାଚ ସଜନୀ ରେ, ବେକି ବେକି ନାଚ। କିନ୍ଦ୍ରି କିନ୍ଦ୍ରି ନାଇଁ ମଲି ଫୁଲ କିନ୍ଦ୍ରି କିନ୍ଦ୍ରି ନାଚ। ଛମକି ଛମକି ନାଚ ସଜନୀ ରେ, ବେକି ବେକି ନାଚ। କିନ୍ଦ୍ରି କିନ୍ଦ୍ରି ନାଇଁ ମଲି ଫୁଲ କିନ୍ଦ୍ରି କିନ୍ଦ୍ରି ନାଚ। ଛମକି ଛମକି ନାଚ ସଜନୀ ରେ, ବେକି ବେକି ନାଚ। କିନ୍ଦ୍ରି, କିନ୍ଦ୍ରି। ନୂଆଖାଇ ନାନୀ, ଆମେ ନୂଆଖାଇ ନାନୀ। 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 ନୂଆଖାଇ ନନୀଟା ସକ୍ସେସଫୁଲ୍ ହେଲା ଆମର୍ ପାର୍ଟିସିପେଣ୍ଟସ୍ ମାନକର୍ ଲାଗି, ଯେନ୍ତା କି ଗୁଟେ ପ୍ରୋଗ୍ରାମ ସକ୍ସେସଫୁଲ୍ ହେସି ଅଡିଏନ୍ସ ଲାଗି। ତ ଏବେ ଆମେ ଆଗକେ ଆମର୍ ପାର୍ଟିସିପେସନ୍ ସାର୍ଟିଫିକେଟ୍ ଦେବା ଲାଗି ଯାଉଛୁ, ଗୁଟେ ଆପ୍ରିସିଏସନ୍ ଟୁ ଆୱାର କଣ୍ଟେଷ୍ଟାଣ୍ଟସ୍। First, Shubhra Swagatika Sahu from Bargarh. Bhagyashree Sahu from Sambalpur. Twinkle Senapati from Sambalpur. Uttara Suna from Jharsuguda. Sujata Oram from Sambalpur. Bonita Mandal from Hirakud. Sonali Sethi from Sambalpur. Shweta Mahanand from Hirakud. Manjali Khadia from Sambalpur. Lakshmi Bhuyan from Bargarh. Shreya Mantri from Sambalpur. Nuakhai ନାନୀ, ଆମେ ନୂଆଖାଇ ନାନୀ। ନୂଆଖାଇ ନାନୀ, ଆମେ ନୂଆଖାଇ ନାନୀ। ନୂଆଖାଇ ନାନୀ, ଆମେ ନୂଆଖାଇ ନାନୀ। ନୂଆଖାଇ ନାନୀ, ଆମେ ନୂଆଖାଇ ନାନୀ। ଆରେ ମାମୁଁ ମତେ ଦେଇଥିଲେ ଭାନେଜି ଚିହ୍ନା। ଆରେ ମାମୁଁ ମତେ ଦେଇଥିଲେ ଭାନେଜି ଚିହ୍ନା, ଭାନେଜି ଚିହ୍ନା ରେ, ଭାନେଜି ଚିହ୍ନା। ଇ ମା ମୋର୍ ହଲଦୀ ଗିନା କିଏ ବେଟି ନେଲା ରେ? ଇ ମା ମୋର୍ ହଲଦୀ ଗିନା କିଏ ବେଟି ନେଲା ରେ? ଇ ମା ମୋର୍ ହଲଦୀ ଗିନା କିଏ ବେଟି ନେଲା ରେ? ଇ ମା ମୋର୍ ହଲଦୀ। ଫାଇନାଲି ଆମର୍ ନୂଆଖାଇ ନନି ସିଜନ୍ 1ର ଲାଷ୍ଟ ମୁହୂର୍ତ୍ତ ଆସିଯାଇଛେ। ଆମେ ଏବେ ଆମର୍ ରନର୍ ଅପ୍ ଆଉ ୱିନର୍ ମାନକର୍ ନାଁ ଆନାଉନ୍ସ କରବାର୍ ଲାଗି ଯାଉଛୁଁ। ସମସ୍ତଙ୍କର ଛାତି ଏବେ ଧକ୍ ଧକ୍ ହଉଥିବା, କାହିଁକି ସଭେ ବହୁତ ଉତ୍ସୁକ ଥିବେ ଜାନବାର୍ ଲାଗି କି ୱିନର୍ କିଏ ହେଇଛନ୍। ବଟ୍ ଇନୁ ଯିଏ ବି ପାର୍ଟିସିପେଣ୍ଟ, ସିଙ୍ଗଲ ସିଙ୍ଗଲ ପାର୍ଟିସିପେଣ୍ଟ ସଭେ ୱିନର୍ ଅନ୍, କାହିଁକି ତମେ ମାନେ ନିଜକେ ଆଗକେ ଆନଲ, ଷ୍ଟେଜକେ ଆସଲ, ସେଟା ସବୁଥିରୁ ବଡ଼ କଥା ହେ। ହାର ଜିତ ଜିନ୍ଦଗିରେ ଚାଲିଥିସି। So now I request Jailal Behra sir, respected Pramod Mahapatra sir, Panini Pragya sir and R.K. Malik sir, ସେମାନେ ଆମର୍ ଷ୍ଟେଜକେ ଆସବେ ଆଉ ରନର୍ ଅପ୍ ଆଉ ୱିନର୍‌ର ନାଁ ଆନାଉନ୍ସ କରବେ। ମୁଇଁ ଅନୁରୋଧ କରୁଛେଁ ମାନିନୀକେ ଆମକୁ ଷ୍ଟେଜରେ ଜଏନ୍ କରବାର୍ ଲାଗି। ମୁଇଁ ଏବେ ଅନୁରୋଧ କରୁଛେଁ ଆମର୍ ପ୍ରମୋଦ ମହାପାତ୍ର ସାର୍‌କେ ରନର୍ ଅପ୍‌ର ନାଁ ଆନାଉନ୍ସ କରବାର୍ ଲାଗି। Thank you, Arpita. ଜୁରିମାନେ, ଚାର୍ ଜଣ ଜୁରି ଜଜ୍ କରିଛନ୍। ବହୁତ ଦିମାଗ, ବହୁତ ମେହନତ, ବହୁତ ହି ଆବସୋଲ୍ୟୁଟଲି ଟିକିନିଖି ଜିନିଷ ଦେଖିକିନା ପାର୍ଟିସିପେଣ୍ଟସ୍ ମାନକର ସେମାନେ ଜଜ୍ କରିଛନ୍। ଆଉ ମତେ କହିଛନ୍ ରନର୍ସ ଅପ୍‌ର ନାଁଟା ଆନାଉନ୍ସ କରବା ଲାଗି। ସେ ହେଲେ ସୁଜାତା ଓରାମ, ରନର୍ସ ଅପ୍ ନୂଆଖାଇ ନନି 2022 ସିଜନ୍ 1, ସୁଜାତା ଓରାମ। କଂଗ୍ରାଚୁଲେସନ୍ ସୁଜାତା। ମୁଇଁ ଅନୁରୋଧ କରୁଛେଁ ଆମର୍ ରେସ୍ପେକ୍ଟେଡ୍ ପ୍ରମୋଦ ସାର୍‌କେ ଆମର୍ ରନର୍ ଅପ୍‌କେ କ୍ୟାଶ୍ ପ୍ରାଇଜ୍ ଦେବାର୍ ଲାଗି। ମୁଇଁ ଅନୁରୋଧ କରୁଛେଁ ଜୟଲାଲ ବେହେରା ସାର୍‌କେ ଆମର୍ ରନର୍ ଅପ୍‌କେ ସାର୍ଟିଫିକେଟ୍ ଦେବାର୍ ଲାଗି। ମୁଇଁ ଅନୁରୋଧ କରୁଛେଁ ଆମର୍ ପାଣିନି ପ୍ରଜ୍ଞା ପ୍ରଡକ୍ସନ୍ ଆଉ ଆରକେ ମିଡିଆର ଆମର୍ ଓନର୍ ମାନକୁ ଟ୍ରଫି ଧରାବାର୍ ଲାଗି। ମୁଇଁ ଅନୁରୋଧ କରମି ଆମର୍ ରନର୍ ଅପ୍‌କେ ଆମକୁ ତାଙ୍କର ଏକ୍ସପିରିଏନ୍ସ କହେବାର୍ ଲାଗି। ପହଲା ତ ମୁଇଁ ସମସ୍ତଙ୍କୁ ବହୁତ ବହୁତ ଧନ୍ୟବାଦ ଜଣାମି। ଆଉ ମୁଇଁ ଆଜି ଏନିକି ଆସିପାରିଲି, ମୁଇଁ ହଷ୍ଟେଲରେ ରହେସି ଓମେନ୍ସ କଲେଜରେ, ତ ମୋର୍ ପ୍ୟାରେଣ୍ଟସ୍ ବି ଜାନି ନାଇଁ କି ମୁଇଁ ଆଜି ଏନିକି ଆସିଛେଁ ବୋଲି। ମୋର୍ ସାଙ୍ଗ ଗୁଟେ ଅଛନ୍ ଯିଏ କି ମୋର୍ ପାଖେ ପଇସାର ବି ଅଭାବ ଥିଲା, ତ ଇନୁ ରେଜିଷ୍ଟ୍ରେସନ କରବାର୍ ଲାଗି ଯେନ୍ ପଇସା ଲାଗିଥିଲା, ମୁଇଁ ମୋର୍ ସାଙ୍ଗକୁ ମାଗିଥିଲି, ଆଉ ପଛେ ଫିରେଇ ଦେମି ବୋଲି କହିଥିଲି, ଆଉ ଆସିକି ରେଜିଷ୍ଟ୍ରେସନ କଲି। ଆଉ ମୁଇଁ ଇ ସବୁ ଯାହା ଟ୍ୟାଲେଣ୍ଟ ଅଛି, ସବୁ ମୁଇଁ ସ୍କୁଲ ଟାଇମ୍‌ରୁ ହିଁ ଶିଖିଥିଲି। ଯେନ୍ ସ୍କୁଲରେ ପଢ଼ୁଥିଲି, ସେ ସ୍କୁଲରେ ଆମକୁ ସବୁ ଟ୍ରେନିଂ ମାନେ ଦିଆ ହଉଥିଲା, ତ ମୁଇଁ ସେନୁ ଶିଖିଥିଲି। ତ ମୁଇଁ କେବେ ହାର ନାଇଁ ମାନି ଆଜି ତକ୍, କି ମୁଇଁ ଯେବେ ହେଲେ କିଛି ନା କିଛି କରିପାରମି ବୋଲି ଆଶାଟେ ରଖିଥିଲି, ଆଉ ହେଟା ଆଜି ଆସିଥିଲି ଆଉ ଟ୍ରାଏ କଲି, ଯାହାର ଦ୍ୱାରା କି ମୁଇଁ ଆଜି ସଫଳତା ହାସଲ କରିପାରିଛେଁ। Thank you. ତ ଆମେ ସୁଜାତା ଓରାମକୁ ନିଶ୍ଚିତ ଭାବରେ ପାଣିନି ପ୍ରାଜ୍ଞ ପ୍ରଡକ୍ସନ, ଆରକେ ମିଡିଆ ତରଫରୁ ଆମେ କଥା ଦଉଛୁଁ ଯେ ଯେନ୍ଟା ଆନାଉନ୍ସ ହେଇଥିଲା ଯେ ଏମାନଙ୍କୁ ମାନେ ତ ଏମାନେ ଚାନ୍ସ ହିଁ ପାଇବେ, ସେ ଭଲ୍ ଗୀତ ଗାଉଛନ୍ ତ ଗୀତରେ ଚାନ୍ସ ପାଇବେ। ସେ ଯେନ୍ଟା କହିଲେ ଯେ 300 ଟଙ୍କା ସେ ନାଇଁ ପାଉଥାଇ ବୋଲି ଗୁଟେ ସାଙ୍ଗନୁ ଉଧାର ଆନିଛନ୍, ଫିରେଇ ଦେବେ, ସେ ପଇସା ତାଙ୍କୁ ଫିରାବାକେ ନାଇଁ ପଡ଼େ। ଆମେ ସ୍ପଟ ଉପରେ ହିଁ ଆମର ପ୍ରୋଗ୍ରାମ ସରିଲେ ଆମେ ପ୍ରଡକ୍ସନ ଆଡ଼ୁ ସେ ପଇସାଟା ଫିରେଇ ଦେମୁ। ତ ଆମେ କେଭେ ବି ପାଣିନି ପ୍ରାଜ୍ଞ ପ୍ରଡକ୍ସନ କିମ୍ବା ଆରକେ ମିଡିଆ କେଭେ ବି ନାଇଁ ଚାହେଁ ପଇସା ନେଇକରି କାହାରଟା ଟ୍ୟାଲେଣ୍ଟ ହଣ୍ଟ କରବାର୍ ଲାଗି। ଆପଣ ଦେଖିଛନ୍, ସିଙ୍ଗର ନମ୍ବର 1, କମେଡି ନମ୍ବର 1 ମାହାଲିଆ ହେଇଥିଲା, କିନ୍ତୁ ଯେତେବେଲେ ମାହାଲିଆ ହେଇଯାଉଛେ, ସେ ପାର୍ଟିସିପେଣ୍ଟ ମାନଙ୍କର ସେ ସିରିୟସନେସ୍ ନାଇଁ ରହେବା କି ସେ ପ୍ରୋଗ୍ରାମ ପ୍ରତି ସେ ଇଣ୍ଟରେଷ୍ଟ ନାଇଁ ରହେବା କି ପ୍ରଡକ୍ସନ ପ୍ରତି ସେ ଇମାନଦାର ନାଇଁ ରହେବା। ତ ସେଥିର୍ଲାଗି ଆମେ ଇନୁ ଷ୍ଟାର୍ଟ କଲୁ ଯେ ଦେଖୁନ୍, ଗୁଟେ ଟ୍ୟାଲେଣ୍ଟ ପଇସା କେବେ ତାହାକେ ରୋକି ନାଇଁ ପାରି। ସେ ଗୁଟେ ସାଙ୍ଗନୁ ଉଧାର ବି ଆନିକରି ସେ ଟ୍ୟାଲେଣ୍ଟ ଦେଖେଇ ପାରିଛେ, ଆର୍ ଆଜି ସେ କ୍ୟାଶ ପ୍ରାଇଜ ପାଇକି, ଟ୍ରଫି ପାଇକରି, ଜିତିକରି ଆଜି ସେ ପଇସା ରିଟର୍ନ ବି ପାଉଛେ। ଇଟା ହିଁ ତାର ତାକତ ଆଏ ଟ୍ୟାଲେଣ୍ଟର। ତ ଭବିଷ୍ୟତରେ ନିଶ୍ଚିତ ଭାବରେ ଆମେ ସୁଜାତା ଓରାମକୁ ଯେତେ ଆଗକେ ନେଇ ପାରବାର କଥା, ଦୁହେ ପ୍ରଡକ୍ସନ ଓ ରିୟାନ୍ସି ମ୍ୟୁଜିକ ବି କଥା ଦେଇଛନ୍, ଯେତେ ଆଗକେ ତାଙ୍କୁ ନେଇ ପାରମୁ, ତାଙ୍କର ଟ୍ୟାଲେଣ୍ଟକେ ଆଗକେ ନେଇ ପାରମୁ, ଆମେ କଥା ଦଉଛୁଁ, ଆଗକେ ନେମୁ, ସେଟା ଆମେ କଥା ବି ଦେଇଛୁଁ, ଆର୍ କାମ କି କରି ଦେଖେଇ ବି ଦେମୁ। ବହୁତ ବହୁତ ଧନ୍ୟବାଦ। ତାପରେ ଆମେ ଆଗକେ ବଢ଼ମା। ମୁଇଁ ଏବେ ଅନୁରୋଧ କରୁଛେଁ ଜୟଲାଲ ବେହେରା ସାର୍‌କେ ଆମର୍ ୱିନରର ନାଁ ଆନାଉନ୍ସ କରବାର୍ ଲାଗି। ମତେ ନାଁଟା ତ ଆନାଉନ୍ସ କରବାର୍ ଲାଗି କହୁଛନ୍, ଯେନ୍ ନାଁ କହେବେ, ଯେନ୍ଟା ଆମର୍ ବସିଥିଲେ ଚେୟାରରେ ଆଉ ଯେନ୍ଟା ଡିସାଇଡ୍ କରିଛନ୍, ତାହାକେ ତ କେହି ବି ଅସମ୍ମାନ କରି ନାଇଁ ପାରୁଁ। ଆଉ ମୋର୍ ହିସାବେ ତ ଏନ୍ତା ୱିନର ଆଜ୍ ଯେନ୍ତା ଦେଖୁଛୁଁ, ସବୁଦିନ ଏନ୍ତା ମଝିରେ ମଝିରେ ଯଦି ଏତ୍କି ୱିନର ଦେଖତା ବୋଇଲେ ବଢ଼ିଆ ଖୁସି ହେତା। ତ ମୋର୍ ଅନୁରୋଧ ରହୁଛେ ଆମର୍ ଆରକେ ମିଡିଆ ଆଉ ଆମର୍ ପାଣିନି ପ୍ରାଜ୍ଞା ପ୍ରଡକ୍ସନକେ ଯେ ମଝିରେ ମଝିରେ ଗୁଟେ ଗୁଟେ ହଉ। ଇଟା ତ ବହୁତ ଦିନ ହେଇଗଲା ନାଇଁ ହେଇଥି, ଏନ୍ତା ମଝିରେ ଗୁଟେ ଗୁଟେ ହଉ। ଆଉ ସେ ହିସାବେ ଜଜ୍ ମାନେ ଯାହା ଡିସାଇଡ୍ କରିଛନ୍, ମତେ କହେବାର୍ ଲାଗି କହୁଛନ୍, ମୁଇଁ କହୁଛେଁ। ତ ଶୁଭ୍ରା ସ୍ୱାଗତିକା ସାହୁ ଆଜିର୍ ୱିନର, ତାଙ୍କୁ ସମସ୍ତଙ୍କର ଆଶୀର୍ବାଦ ଥାଉ ଯେ ଯେନ୍‌କେ ଗଲେ ଏନ୍ତା ୱିନର ହେଇକରି ଆମର୍ ପାଖେ ଆସୁଛନ୍, ଏଟା ହିଁ ଆମର୍ ଗର୍ବ ରହେବା। ଆଉ ଶୁଭ୍ରା ସ୍ୱାଗତିକାକେ ଆମର୍ ଆଶୀର୍ବାଦ ରହୁ ସମସ୍ତଙ୍କର, ଆଉ ଏନ୍ତେ ଆସୁଥାଉନ୍ ଆଉ ୱିନର ହେଇକି ସବୁଦିନ ଦେଖାଉଥାଉନ୍। Thank you. ଆମର୍ ୱିନରକେ ଆମେ ଏବେ କ୍ୟାଶ ପ୍ରାଇଜର ଆୱାର୍ଡ ଦଉଛୁ। ମୁଇଁ ଅନୁରୋଧ କରୁଛେଁ ପାଣିନି ପ୍ରଜ୍ଞା ସାର୍‌କେ ତାଙ୍କୁ କ୍ୟାଶ ପ୍ରାଇଜ ଦେବାର୍ ଲାଗି। ମୁଇଁ ଅନୁରୋଧ କରୁଛେଁ ଆରକେ ମଲ୍ଲିକ ସାର୍‌କେ ଆମର୍ ୱିନରକେ ଆମର୍ ସର୍ଟିଫିକେଟ ଦେବାର୍ ଲାଗି। ମୁଇଁ ଆମର୍ ସବୁ ଗେଷ୍ଟ ମାନଙ୍କୁ ରିକ୍ୱେଷ୍ଟ କରୁଛେଁ ତାଙ୍କୁ ଟ୍ରଫିଟା ଧରାବାର୍ ଲାଗି। I request our winner, ସେ ଆମକୁ ତାଙ୍କର ଏକ୍ସପିରିଏନ୍ସ ସୁନାବେ। ତ ମୁଇଁ ଫାର୍ଷ୍ଟ କହେବାର୍‌କେ ଚାହେମି କି thank you all of you। ଆଉ ଆମର୍ ନୂଆଖାଇ ନନି ପ୍ଲାଟଫର୍ମକେ ମୁଇଁ ବହୁତ ସାରା thank you କହେବାର୍‌କେ ଚାହେମି, because ଏ ଆମକୁ ବହୁତ ବଡ଼ ପ୍ଲାଟଫର୍ମଟେ ଦେଇଛେ, ଆମର୍ ଟ୍ୟାଲେଣ୍ଟ ଯେନ୍ଟା କି ଲୁକି ଯାଉଛେ, ସେଟାକେ ଆମକୁ ବାହାରକେ ଆଣବାର୍ ଲାଗି। ତ thank you so much. ଆଉ ଇ ମାଧ୍ୟମରେ ହିଁ ଆମେ ଆମର୍ ସମ୍ବଲପୁରୀ କଲଚର୍‌କେ ବହୁତ ଆଗକେ ନେଇ ପାରମା। ତ thank you. ଯେନ୍ତା କି ଆମେ କଥା ଦେଇଥିଲୁ ଯେ ୱିନର୍ସ, ରନର୍ସ, ତାର ତରଫରୁ ବି ଆଉ ଦୁଇଟା ଆମେ ବେଷ୍ଟ କେକ୍ ୱାକିଂ ଆଉ ଯେନ୍ ମାନେ ବେଷ୍ଟ କଷ୍ଟ୍ୟୁମ୍ ବି ଥିଲେ ଆୱାର୍ଡ ଦେଇଛୁଁ। ଯିଏ ୱିନର ହଉଛନ୍, ସେମାନେ ତ କ୍ୟାଶ୍ ପ୍ରାଇଜ୍, ଟ୍ରଫି ଆଜି ସବୁ ପାଉଛନ୍। ନୂଆଖାଇର ସମସ୍ତଙ୍କୁ ଶୁଭେଚ୍ଛା। ଆଜି ନୂଆଖାଇ ଦିନ ସବୁଆଡ଼େ ଉଷ୍ନାକି ଚାଲିଥିବା। ଆର୍ ଆଜି ଯିଏ ୱିନର ହେଇଛନ୍, ସେ ତାକର ଘର, ତାକର ପରିବାର, ତାକର ରିଲେଟିଭ୍ ତ ଆଉ ଉଷ୍ନାକିରେ ଥିବେ। କାହିଁ ଲାଗି ଆଜି ଗୁଟେ ସୁନ୍ଦର ଗିଫ୍ଟ ଆଏ। ଆଉ ଯେନ୍ ମାନେ ବି ପାର୍ଟିସିପେଟ୍ ଥିଲେ ଆଉ ଭାଗ ନେଇଥିଲେ, ତ ସମସ୍ତଙ୍କୁ ଅନୁରୋଧ କରବି, କେହି ବି ମନ ଦୁଃଖ ନାଇଁ କରୁନ୍। କାହିଁ ଲାଗି ଆପଣଙ୍କର ଯେନ୍ ଯେତେ ଲୋକ ବି ଥିଲେ, ଆପଣଙ୍କର ସମସ୍ତଙ୍କର ପଛେ ପାଣିନି ପ୍ରାଜ୍ଞ ପ୍ରଡକ୍ସନ୍ ଆର୍ ଆରକେ ମିଡ଼ିଆ ଠିଆ ହେଇଛେ ସବୁବେଲେ। ଆପଣ ଯେକୌଣସି ଟ୍ୟାଲେଣ୍ଟ ରଖିଛନ୍, ଆଜି ମଞ୍ଚରେ ଜିତିଛନ୍ ତ ଜଣେ ହିଁ ଜିତବା, ଆଉ ସମସ୍ତେ ହାରମା। କିନ୍ତୁ ଆପଣମାନଙ୍କର ଅନୁରୋଧ କରବି, କେହି ବି ନିରାଶ ନା ହେ। ଆପଣଙ୍କର ଯେନ୍ ଟ୍ୟାଲେଣ୍ଟ ଅଛେ, ଆମକୁ ଫୋନ୍ କରବେ, ଆର୍ ଆପଣଙ୍କର ପ୍ରତି ଆମର ଧ୍ୟାନ ରହେବା, କେନ୍ତି ଆପଣ ଆଗକେ ଯାଇ ପାରବେ, ଆମର ଭିଡ଼ିଓ ମାନକୁ ଆସି ପାରବେ, ଆମର ଗୀତ ମାନକୁ ଆସି ପାରବେ, ଆମେ ସେ ଚେଷ୍ଟା ନିଶ୍ଚିତ ଭାବରେ କରମୁ। ତ କେହି ମନ ଦୁଃଖ ନାଇଁ କରୁନ୍, ସମସ୍ତେ ଭାବୁନ୍ ଯେ ଆମେ ୱିନର ହେଇଛୁଁ, ଆର୍ ପାଣିନି ପ୍ରାଜ୍ଞ ପ୍ରଡକ୍ସନ୍ ଆର୍ ଆରକେ ମିଡ଼ିଆର ପରିବାରର ଗୁଟେ ଗୁଟେ ସଦସ୍ୟ ହେଇଛୁଁ ବୋଲିକିରି ଆଜି। ତ ସେଟା ଆମେ କଥା ଲାଗୁଛୁଁ, ଆଉ କଥା ଦଉଛୁଁ ଏଥିଲାଗି ଯେ ଆପଣ ସିଜନ୍ 1, ଆପଣ ହିଁ ଇ ପ୍ରୋଗ୍ରାମର ପ୍ରତିଷ୍ଠାତା ହନ୍, ଆପଣ ହିଁ ଆରମ୍ଭ କରିଛନ୍। ଆପଣ ଯଦି ସହଯୋଗ ନାଇଁ କରିଥିତେ, ଇ ପ୍ରୋଗ୍ରାମ ସିଜନ୍ 2, ସିଜନ୍ 3 କେ ନାଇଁ ଯାଏ। ତ ସେଥିର୍ ଲାଗି କେହି ବି ମନ ଦୁଃଖ କରବାର ନାଇଁନ। ଆପଣ ସମସ୍ତେ ଗୁଟେ ଗୁଟେ ୱିନର, ଆର୍ ଆପଣଙ୍କୁ ଆମେ କଥା ଦଉଛୁଁ, ବହୁତ ଜଲଦି ଆପଣଙ୍କ ପାଖେ ଆମେ ଯୋଗାଯୋଗ କରମୁ। ଯାର ଯେନ୍ ଟ୍ୟାଲେଣ୍ଟ ଅଛେ, ଆପଣ ବେଫିକର ଆମକୁ ଫୋନ୍ କରବେ, ମୋର ଫୋନ୍ ନମ୍ବର ବି ଦିଆ ହେଇଛେ। ଆପଣଙ୍କୁ ସ୍କୋପର ଅଭାବ ନାଇଁନ, ପ୍ଲାଟଫର୍ମର ଅଭାବ ନାଇଁନ। ତ ସେଥିର୍ ଲାଗି ଆଉ ବହୁତ ସମସ୍ତଙ୍କୁ ଧନ୍ୟବାଦ ଦେବି, କୃତଜ୍ଞତା ଜ୍ଞାପନ କରବି। ସମସ୍ତେ ଆସିଛନ୍, ଆଉ ଯେନ୍ ମାନେ ୱିନର ହେଇଛନ୍, ତ ମାନେ ବହୁତ ଜଲଦି ତାଙ୍କର ସୁଯୋଗ ମାନ ପାଇବେ, ଯିଏ ଯେନ୍ଥିରେ ଇଣ୍ଟରେଷ୍ଟ ରଖିଛନ୍। ହଁ, ଗୁଟେ କଥା ପ୍ୟାରେଣ୍ଟସ୍ ମାନଙ୍କୁ ଅନୁରୋଧ କରବି, ତ ଜଣଙ୍କର ତ ପ୍ୟାରେଣ୍ଟସ୍ ନା ଆସି ସେ ଖୁସି ହେଇଯିବେ, ଇଟା ଯେତେବେଲେ ଇଟା ଡିକ୍ଲାର ହଉଛେ, ନୂଆ ଖାଉଥିବେ ଆର୍ ଏସବୁ ଜାନବେ। କିନ୍ତୁ ପ୍ୟାରେଣ୍ଟସ୍ ମାନଙ୍କୁ ଅନୁରୋଧ କରବି, ବହୁତ ପ୍ୟାରେଣ୍ଟସ୍ ମାନଙ୍କର ଭୁଲ ଭଟକା ରହେସି, ଏନ୍ତା ଷ୍ଟେଜ୍ ଆନସନ୍, ଆର୍ ଇନୁ ୱିନର ହେଇଗଲା ପରେ ଆଉ ତାଙ୍କର ଦେଖା ଦର୍ଶନ ନାଇଁ ମିଲେ। ତ ସେମାନଙ୍କର କାଣା ପ୍ରୋବ୍ଲେମ୍ ହେସି ମୁଇଁ ନାଇଁ ଜାନେ। ସେମାନେ ଭାବସନ୍ ଯେ ଆମେ ୱିନର ହେଇଗଲୁ ଯେ ଆର୍ କିଛି ଦରକାର ନାଇଁନ, ଆର୍ ଆପେ ଆପେ ଲୋକ ଆଇବେ, ହେନ୍ତା ନି ହେ। ପ୍ଲାଟଫର୍ମ କେବେ ଆପଣଙ୍କର ପାଖକେ ନାଇଁ ଯାଏ, ଆପଣ ପ୍ଲାଟଫର୍ମ ପାଖକେ ଆସବାକେ ପଡ଼ସି। ପ୍ଲାଟଫର୍ମ ଥରେ ସୁଯୋଗ ଦେସି। ତ ଆପଣମାନେ ଯେତେ କଣ୍ଟାକ୍ଟରେ ରହିବେ ପ୍ରଡକ୍ସନର, ସେତେ ଆପଣଙ୍କର ଛୁଆମାନେ ଆଗକେ ଯିବେ। ତ ସେଥିର୍ ଲାଗି ଆପଣମାନଙ୍କୁ ସେ କଥା ଧ୍ୟାନ ଦେବାକେ ପଡ଼ବା। ଆପଣ ପ୍ରଡକ୍ସନକେ ନାଇଁ ଛାଡ଼ୁନ୍, ପ୍ରଡକ୍ସନ ଆପଣଙ୍କୁ ଛାଡ଼ବାର୍ ଲାଗି ଚେଷ୍ଟା କଲେ ବି ଆପଣ ନାଇଁ ଛାଡ଼ୁନ୍। ଦେଖିବେ ଆପଣ ନିଶ୍ଚିତ ଭାବରେ ଆପଣଙ୍କର ଛୁଆ ଆଗକେ ଯିବା। ତ ସେ ଯୋଗାଯୋଗରେ ରହିବେ। ଆଉ ଯଦି ଇ ଲାଇନକେ ଆସୁଛନ୍, ବ୍ରଡ ମାଇଣ୍ଡେଡଲି ଆସୁନ୍। ପଶ୍ଚିମ ଓଡ଼ିଶାରେ ସ୍କୋପର ଅଭାବ ଆଗ ଥିଲା, ଏବେ ଅଭାବ ନାଇଁନ। ଏବେ ତ ଘରେ ଘରେ ସ୍କୋପ ଖୁଲି ଯାଇଛେ, କିନ୍ତୁ ଗୁଟେ ପ୍ରଡକ୍ସନ ହାଉସ, ଆର୍ ଯେନ୍ଟା ୟୁଟ୍ୟୁବରେ ଗୁଟେ ସମ୍ପୂର୍ଣ୍ଣ ପୁରୁଣା ପ୍ରଡକ୍ସନ, ସିଡି କ୍ୟାସେଟ୍ ଦୁନିଆନୁ ସମ୍ପୂର୍ଣ୍ଣ 23 ବର୍ଷର ଗୁଟେ ପୁରୁଣା ପ୍ରଡକ୍ସନ ଭିତରେ ଆପଣ ଯୁଡ଼ି ହଉଛନ୍, ମାନେ ଆପଣ ଦୁହି ଲଗାଅ, ମ୍ୟାନୁଆଲ ଆଉ ଡିଜିଟାଲ ଦୁହିଥିରେ ଯୁଡ଼ି ହଉଛନ୍ ବୋଇଲେ ଆପଣଙ୍କର ଭବିଷ୍ୟତ ନିଶ୍ଚିତ ଭାବରେ ଉଜ୍ଜ୍ୱଳ ହେବା, ଆମେ ଆମର ଆଡ଼ୁ କଥା ଦଉଛୁ। ତ ସମସ୍ତଙ୍କୁ ଆଉ ଥରେ ବେଷ୍ଟ ଅଫ୍ ଲକ୍। ସବୁ ତ ଅତିଥି ମାନେ କହିସାରିଛନ୍, ନିଜର ନିଜର ଏକ୍ସପିରିଏନ୍ସ ମାନେ କହିଛନ୍, ସବୁ ଗେଷ୍ଟ ମାନେ କହିଛନ୍। ତ ଆମେ ଆଉ କିଛି ବେଶୀ ଡେରି ନାଇଁ କରୁଁ। ତ ସବୁ ପାର୍ଟିସିପେଣ୍ଟ ମାନେ ଯେତ୍କି ଅଛନ୍ ସମସ୍ତଙ୍କୁ ଡାକିବି, ଗୁଟେ ଆମେ ଗ୍ରୁପ୍ ଫଟୋ ବି ସବୁ ୱିନର ଫୁଇନର ମାନଙ୍କ ସାଙ୍ଗେ ନେଇଯିମୁ, ଯିଏ ଜାନା। ତ ସମସ୍ତଙ୍କୁ ଅନୁରୋଧ କରିବି, ମଞ୍ଚ ଉପରେ ଏଠି ଜୋରଦାର ତାଲି ଦଉନ୍। ସବୁ ପାର୍ଟିସିପେଣ୍ଟ ମାନେ ଆସୁନ୍, ସମସ୍ତେ ଏବେ ଖୁସି ମନାମା, ଗୀତ ବାଜବା, ନାଚମା ଆର୍ ନୂଆଖାଇ ମନାମା। ସବୁ ପାର୍ଟିସିପେଣ୍ଟ ଅନୁରୋଧ କରିବି, ସମସ୍ତେ ମଞ୍ଚ ଉପରକେ ଆସବେ। ଯେତେ ବି ପାର୍ଟିସିପେଣ୍ଟ ଅଛନ୍, ସମସ୍ତେ ଆପଣ ଗୁଟେ ଗୁଟେ ୱିନର ଆନ୍, ସମସ୍ତେ ମଞ୍ଚ ଉପରକେ ଆସବେ ଖୁସି ମନରେ। କେହି ଦୁଃଖିତ ହେବା ନାଇନ, କିଛି ନାଇନ। ସିଜନ୍ 2 ଆସୁଛେ, ଫେର୍ ଆର ଥର ନୂଆଖାଇ ମନାମା। ଆଉ ଥରେ ଭଲ କରି ପ୍ରିପାରେସନ୍ କର୍ମା। ଟିକେ ସମସ୍ତଙ୍କୁ ଅନୁରୋଧ କରିବି, ସମସ୍ତେ ମଞ୍ଚ ଉପରକେ ଟିକେ ଆସବେ। ନୂଆଖାଇ ନାନୀ, ଆମେ ନୂଆଖାଇ ନାନୀ, ନୂଆଖାଇ ନାନୀ, ଆମେ ନୂଆଖାଇ ନାନୀ, ନୂଆଖାଇ ନାନୀ, ଆମେ ନୂଆଖାଇ ନାନୀ, ନୂଆଖାଇ ନାନୀ, ଆମେ ନୂଆଖାଇ ନାନୀ। ନୂଆଖାଇ ନାନୀ, ଆମେ ନୂଆଖାଇ ନାନୀ, ନୂଆଖାଇ ନାନୀ, ଆମେ ନୂଆଖାଇ ନାନୀ, ନୂଆଖାଇ ନାନୀ, ଆମେ ନୂଆଖାଇ ନାନୀ, ନୂଆଖାଇ ନାନୀ, ଆମେ ନୂଆଖାଇ ନାନୀ। ନୂଆଖାଇ ନାନୀ, ଆମେ ନୂଆଖାଇ ନାନୀ, ନୂଆଖାଇ। ଆମର ପାଣିନି ପ୍ରାଜ୍ଞ ପ୍ରଡକ୍ସନ ଆଉ ଆରକେ ମିଡ଼ିଆ ତରଫରୁ ଆଉ ଆମର ଯେତେ ସ୍ପନ୍ସର ଅଛନ୍, HP lubricant, AK creation, ରିୟାନ୍ସି ମ୍ୟୁଜିକ୍, ପୁରୋହିତ ମାର୍ବଲ୍ସ, ପିକେ ଏକାଡେମୀ, ପେପକନ୍, ସତ୍ୟବ୍ରତ ପ୍ରିଣ୍ଟିଂ ପ୍ରେସ୍ ଆଉ ସମ୍ବଲପୁରିଆ ପସନ୍ଦ ତରଫରୁ ଆପଣମାନଙ୍କୁ ନୂଆଖାଇର ଜୁହାର। ଆଉ ଫେର୍ ଟାକମା ସିଜନ୍ 2 ଆର ନୂଆଖାଇକେ, ଯେନ୍ତା ଧୁମଧୁମେଇକରି ନୂଆଖାଇ ନନି ଆସବା। ଆଉ ଗୋଟେ ବି ଆନାଉନ୍ସ ଆଜି କରୁଛୁଁ, ପାଣିନି ପ୍ରାଜ୍ଞା ପ୍ରଡକ୍ସନ ଆର୍ ଆରକେ ମିଡ଼ିଆ ତରଫରୁ ବହୁତ ଜଲଦି ଇଟା ଝିଅମାନଙ୍କର ଲାଗି ହେଲା। ଏବେ ବହୁ ମାନଙ୍କର ଲାଗି, ଯେନ୍ଟା ମାନେ ମ୍ୟାରେଜ କରି ସାରିଲେନ, ତାଙ୍କର ଲାଗି ଗୁଟେ ଶୋ ଆଉଛେ, ନାରୀ ନମ୍ବର 1। ଟିକେ ଜୋରଦାର ତାଲି ଦଉନ୍। ସେଥିରେ କିଛି ନାଇଁନ, କ୍ୱେଶ୍ଚନ ପଚରାମୁ, ଆନ୍ସର ଦେବେ। ଆଉ ତିନ୍ ଚାରଟା କ୍ୱେଶ୍ଚନରୁ ଆରମ୍ଭ ହେଇଯିବା ଆପଣଙ୍କୁ ଗ୍ଲାସ ସେଟ୍, ପ୍ରେସର କୁକର, ଶାଢ଼ୀ, ଆଉ ଫାଇନାଲ ୱିନର ଯିଏ ହେବେ ସେ ସୁନା ହାର, 2 ନମ୍ବର ୱିନର ହେବେ ସୁନା ମଙ୍ଗଳସୂତ୍ର, ଆଉ 3 ନମ୍ବର ୱିନର ହେବେ ସୁନା ଚୁଡ଼ି। ଜୋରଦାର ତାଲି ଦଉନ୍। ଆଉ ବହୁତ ଜଲଦି ଏ ଶୋ ଆଉଛେ ନାରୀ ନମ୍ବର 1। ରେଡି ରହିଥାଉନ୍, ଆପଣମାନଙ୍କୁ ବହୁତ ଜଲଦି ତାର ଆନାଉନ୍ସମେଣ୍ଟ ଯିବା, ଆଡଭର୍ଟାଇଜମେଣ୍ଟ ଯିବା। ଏବେ ଝିଅମାନେ ପ୍ରାଇଜ ନେଲେ, କ୍ୟାଶ ନେଲେ, ତାପରେ ଆମର ବହୁମାନେ ଆସବେ ଆର୍ ପ୍ରାଇଜ କ୍ୟାଶ ନେବେ ଆର୍ ନାଁ କରବେ। ତ ରେଡି ରହୁନ୍, ସେନେ ବେଶୀ କିଛି କରବାର ନାଇଁନ, ଖାଲି କ୍ୱେଶ୍ଚନର ଆନ୍ସର ଦେବାର ଅଛେ। ନିଜର ଯଦି ଏକ୍ସଟ୍ରା କୋରିଓଗ୍ରାଫି ଅଛେ, ସେଟା ଏକ୍ସଟ୍ରା ଦେଖାବେ, ସେଥିରେ ମାର୍କ କିଛି ନାଇଁନ, ସେଟା ଆପଣଙ୍କର ଖୁସି ଲାଗି। ତ ଓନ୍ଲି କ୍ୱେଶ୍ଚନର ଆନ୍ସର ଦେବାର ଅଛେ ଆର୍ ପ୍ରାଇଜ ନେବାର ଅଛେ। ତ ସେଥିରେ ଆମର ଯେତେ ଅଛନ୍ ଗେଷ୍ଟ, ଆମର ଯେତେ ସ୍ପନ୍ସର, ସମସ୍ତେ ଆମକୁ ସହଯୋଗ କରିବେ ବୋଲି ଆଶା କରୁଛେଁ। ଆର୍ ମେନଲି ଆଜି ଯେହେତୁ ଝିଅମାନଙ୍କର ନେ ଏତେ ଖୁସି ହେଇଛନ୍, ଏତେ ଗୋଟେ ସୁନ୍ଦର କାର୍ଯ୍ୟକ୍ରମରେ ସବୁ ସହଯୋଗ କରି ଆସିଛନ୍, ଅମ୍ବିରା ଟ୍ରଷ୍ଟ ତାର ମେନ୍ ସ୍ପନ୍ସର ରହିବେ ବୋଲିକରି ଜୋରଦାର ତାଲି ଦଉନ୍। ସେ ସବୁବେଲେ ଚାହେଁସନ୍ ନାରୀମାନକୁ ଆଗକେ ନେବାର୍ ଲାଗି, ଆଉ ସେଥିର୍ ଲାଗି ତାଙ୍କୁ ନିଶ୍ଚିତ ଭାବରେ ଆମେ ଅନୁରୋଧ କରୁଛୁଁ। ନାରୀ ନମ୍ବର 1ର ପ୍ରେଜେନ୍ସ ରହେବା, ଆରକେ ମିଡିଆ ଆଉ ପାଣ୍ଡି ପ୍ରଜ୍ଞା ପ୍ରଡକ୍ସନ ଅର୍ଗାନାଇଜ କଲେ ବି ଅମ୍ବିରା ଟ୍ରଷ୍ଟ ପ୍ରେଜେନ୍ସ ନାରୀ ନମ୍ବର 1 ହେବା। ଟିକେ ଜୋରଦାର ତାଲି ଦଉନ୍। ଆଉ ସେ ଉପରେ ଏବେଠାନୁ ବେଷ୍ଟ ୱିଶେସ୍, ମୁଇଁ ଜୟଲାଲ ଆଜ୍ଞାଙ୍କରନୁ ଦୁଇ ପଦ ନେଇଯିବି। ଆଜି ସମସ୍ତେ ଇନ ଯେନ୍ ଠିଆ ହେଇଛୁଁ, ଆଜି ସେଇ ନାରୀମାନ ଲାଗି। ତ ନାରୀର ସମ୍ମାନ ରଖବାର୍ ଲାଗି ସମସ୍ତେ ଆମେ ସବୁବେଲେ ସଜାଗ ରହବାର୍ ଦରକାର। ସେଇ ନାରୀ ଆମର ମା ଏ, ସେଇ ନାରୀ ଆମର ଭଉଣୀ ଏ। ତ ନାରୀର ମର୍ଯ୍ୟାଦା, ନାରୀର ସମ୍ମାନ, ନାରୀର ପାଇଁ ଯାହା ଦରକାର ସମସ୍ତେ ମିଳିମିଶି କରି ଆମେ ଆଗକେ ରହମା। ସେଥିର୍ ଲାଗି ଆମେ ସବୁବେଲେ ଜାଗ୍ରତ ରହବା ଦରକାର। ଆଉ ମୁଇଁ ସବୁ ଭାଇ ସାଙ୍ଗେ ମୁଇଁ ସବୁବେଲେ ଅଛେ, ବଞ୍ଚିଥିବାର ତକ୍ ଅଛୁ, ଏଇଟା ଚାଲିଥାଉ ଏସବୁ। ଏତିକି। ତ ସମସ୍ତଙ୍କୁ ଆଉ ଥରେ ନୂଆଖାଇ ଜୁହାର। ଜୟ ମା ସମଲେଶ୍ୱରୀ କି, ଜୟ ମା ସମଲେଶ୍ୱରୀ କି, ଜୟ ମା ସମଲେଶ୍ୱରୀ କି। ତ ଏବେ ଗୀତ ବାଜବା। ଆମର ଯେନ୍ମାନେ ଆମର ହ୍ୟାଣ୍ଡସରେ ଅଛନ୍, ଭାଇମାନଙ୍କୁ ଅନୁରୋଧ କରବି, ସେମାନେ ଏବେ ବଜାବେ ଧୁମଧଡ଼ାକା ଆମର ଗୀତମାନ, ଆଉ ଆମେ ସେଥିରେ ନାଚମା। ଲାଲ ମନ୍ଦାର, ଗୁଲାପ ଫୁଲ, ଆମର ଯେତେ ଆରକେ ମିଡିଆର କେଶରୀ ଲୋ ସବୁ ଗୀତମାନ ଅଛେ, ସେଥିରେ ଆମେ ସମସ୍ତ ପାର୍ଟିସିପେଣ୍ଟ ଗେଷ୍ଟ ମାନେ ନାଚବେ। ତ ଟିକେ ଜୋରଦାର, ମାନେ ଧନ୍ୟବାଦ ଦେବି ଆମର ଭାଇମାନଙ୍କୁ, ଟୁନା ଭଞ୍ଜା ଆଉ ତାଙ୍କର ଯୁଡ଼େ ସହଯୋଗୀଙ୍କୁ ଟିକେ ତାଙ୍କୁ ବି ଧନ୍ୟବାଦ ଦେବି। ଏତ୍କି ସମୟ ଧରିକି ସେମାନେ ଆଜି ବଜେଇଛନ୍, ଆଉ ସେମାନେ ତ ଆପଣମାନଙ୍କର ଲାଇଭ୍ ଆସୁଥିଲେ। ତ ବହୁତ ବହୁତ ଧନ୍ୟବାଦ। ଟିକେ ଜୋରଦାର ତାଲି ଦଉନ୍ ଲାଷ୍ଟ ଏଣ୍ଡିଂ ଖୁସିରେ। ବର୍ତ୍ତମାନ ଆମର ଟେକ୍ନିକାଲ ଟିମ୍ ଯେତେ ବି ଥିଲେ, ଆଶିଷ, କୁନୁ ଆଉ ତାଙ୍କର ଟିମ୍ ବନମାଲି, ଆରକେ ମିଡିଆର ରାଜେଶର ଆଉ ତାର ଟିମ୍, ଏବେ ଦୁହି ପ୍ରଡକ୍ସନର ମିଶିକରି ଫାର୍ଷ୍ଟ ଟାଇମ୍ ଲାଗି ଟେକ୍ନିକାଲ କାମ କରିଛନ୍। ତ ତାଙ୍କର କାଣା ବେଷ୍ଟ ଦେଇଛନ୍, ଆମେ ରିଜଲ୍ଟ ପାଏମା, ଆର୍ ଆଗକେ ବି ମାନେ ରେଗୁଲାରଲି କାମ କରବେ। ତ ସମସ୍ତଙ୍କୁ ନିଶ୍ଚିତ ଭାବେ କୃତଜ୍ଞତା ଜ୍ଞାପନ କରୁଛୁଁ ଆମେ। ଆପଣମାନେ ସାନ ଭାଇ ହିସାବରେ ଆର୍ ଆମର ସହଯୋଗୀ ହିସାବରେ ଏତେ ସୁନ୍ଦର ପ୍ରୟାସ କରିଛନ୍, ଏତେ ଟାଇମ୍ ଦେଇଛନ୍। ଆମେ ସାଉଣ୍ଡ ଲାଇଟ୍‌ରେ ଯିଏ ଅଛନ୍, ତାରିଣୀ ଲାଇଟ୍ ଆଣ୍ଡ ସାଉଣ୍ଡ, ଆନନ୍ଦ ବାବୁଙ୍କୁ ବହୁତ ବହୁତ ଧନ୍ୟବାଦ ଦେଇଛନ୍। ସେ ସବୁବେଲେ ଆମର ସାଙ୍ଗେ ଜୁଡ଼ି ରହିଛନ୍। କମେଡ଼ିଆନ ନମ୍ବର 1, ସିଜନ ନମ୍ବର 1 ହଉ, ସିଙ୍ଗର ନମ୍ବର 1 ହଉ, ଦଣ୍ଡ ହଉ, ବନ୍ଦିତା ପାରାୟଣ ହଉ, ସବୁଥିରେ ସେ ଜୁଡ଼ି ରହିଛନ୍। ତାଙ୍କୁ ଆମେ କୃତଜ୍ଞତା ଜ୍ଞାପନ କରୁଛୁଁ। ପାନ୍ଥ ନିବାସ ଯିଏ ଆମକୁ ଏତେ ସହଯୋଗ କରିଛନ୍, ତାଙ୍କୁ ବି କୃତଜ୍ଞତା ଜ୍ଞାପନ କରୁଛୁଁ। ଯେତେ ସ୍ପନ୍ସର ଅଛନ୍, ତାଙ୍କର ବିନା ସହଯୋଗରେ ନାଇଁ ହେଇପାରିଥିତା। ଆଉ ଯେତେ ବି ଆମର ଗେଷ୍ଟ ଆସିଛନ୍, ଅତିଥି ଆସିଛନ୍, ତାଙ୍କୁ ବି ଆମେ କୃତଜ୍ଞତା ଜ୍ଞାପନ କରୁଛୁଁ ଏଥିର୍ ଲାଗି ଯେ ତାଙ୍କର ବିନା ସହଯୋଗରେ ନାଇଁ ହେଇପାରିଥିତା। ସ୍ପେଶାଲି ଏଙ୍କର ଆମର ଅର୍ପିତା ବହୁତ ପରିଶ୍ରମ କରିଛେ, ସକାଲୁ ସନ୍ଧ୍ୟା ତକ୍ ବିଚରି ପୁରା ଚଲେଇଛେ ଆଉ ବହୁତ ସୁନ୍ଦର କରିଛେ, ତାହାକେ ବି ଆମେ କରୁଛୁଁ। ଜୁରି ମାନେ ଯେତେ ଥିଲେ ଆଉ ଯେତେ ଯିଏ ଯେନ୍ତି କୁମାର, ଆମର କୁମାର ତ କାଲଠାନୁ ଲଢ଼ିଛେ ଯେ ଲଢ଼ିଛେ ନ, ଟିଟୁ, କାହ୍ନା, ପ୍ରଦୀପ, କେତେ ସୁନ୍ଦର, ବହୁତ ବହୁତ ଲୋକ ପିଲା ଆମର ସହଯୋଗୀ ଆମର ସାଙ୍ଗେ ଅଛନ୍। ଟିଙ୍କୁ ଟିଙ୍ଗାଲୁ, ଟିଙ୍କୁ ଟିଙ୍ଗାଲୁକେ ଟିକେ ଡାକବି ମଞ୍ଚ ଉପରକେ, ବହୁତ ବେଲୁ ଅଛେ। କମେଡ଼ିଆନ ନମ୍ବର 1 ସିଜନ 1ର ୱିନର। ତ ଟିଙ୍କୁ ଟିଙ୍ଗାଲୁ ଆଜି ତାଙ୍କର ଆଉ ସୁଯୋଗ ନାଇଁ ମିଲି ତାଙ୍କର ପରଫର୍ମ ଦେଖବାର୍ ଲାଗି। ତାର ପରଫର୍ମ ତ ରେଗୁଲାର ଆପଣମାନେ ଦେଖୁଛନ୍ ତାଙ୍କର କମେଡି ମାଧ୍ୟମରେ। ତ ସେଥିର୍ ଲାଗି ତାକେ ଦୁଇ ପଦ କହେବାର୍ ଲାଗି କହେବି ଲାଷ୍ଟ ଆଡ଼େ, ଯେହେତୁ ଆମେ ଉସ୍ନାକିରେ ପ୍ରୋଗ୍ରାମ ସାରୁଛୁଁ, ତାକେ ରିକ୍ୱେଷ୍ଟ କରବି ସେ ଦୁଇ ପଦ କହେବେ। ସମକୁ ତ ଜୁହାର। ଆଉ ଗୁଟେ କଥା ଆପଣମାନେ ଜାନିଥଉନ୍, ପାଣିନି ପାଇଆ ପ୍ରଡକ୍ସନ ଗୁଟେ ଏନ୍ତା ଜିନିଷ୍ ଆଏ ଆମର ୱେଷ୍ଟର୍ଣ୍ଣ ଓଡ଼ିଶା ଥି। ଯଦି ପୂର୍ବ ଓଡ଼ିଶା ଆଡ଼େ ଯଦି ଟିଭି ଚ୍ୟାନେଲ ମାନେ ଯେତ୍କି କାମ କରସନ୍, ପାଣିନି ପାଇଆ ପ୍ରଡକ୍ସନ ଏକଲା ହେତ୍କି କାମ କରସି। ତ ସେଥିର୍ ଲାଗି ଗୁଟେ ଜୋରସୋର ତାଲି ହେଇଯାଉ। ଆଉ ଆରକେ ମିଡିଆ ତ ମାନେ ୱେଷ୍ଟର୍ଣ୍ଣ ଓଡ଼ିଶାର ଗୁଟେ ବ୍ରାଣ୍ଡ ଚ୍ୟାନେଲ ଆଏ, ଆଉ ପାଣିନି ପାଇଆ ପ୍ରଡକ୍ସନ ବି ଗୁଟେ ବ୍ରାଣ୍ଡ ଚ୍ୟାନେଲ ଆଏ। ମାନେ ମିଶିକରି ଆଜ୍ ଇ ଯେନ୍ କାର୍ଯ୍ୟକ୍ରମଟା କଲେ, ମାନେ ମୋର୍ ଦିଲ୍ ଭିତରେ ଥିଲା କି ଏନ୍ତା କେଭେ ପ୍ରୋଗ୍ରାମଟେ ହେତା ବୋଲି। ତ ଫାଇନାଲି ସେଟା ଦେଖବାର୍ କେ ମିଲଲା, ବହୁତ ଖୁସ ଲାଗୁଛେ। ଆଉ ପାଣିନି ପାଇଆ ପ୍ରଡକ୍ସନ ସବୁବେଲେ ଚେଷ୍ଟା କରସନ୍ କିଛି ୟୁନିକ୍ କରବାର୍ କେ। ତ ମାନେ କମେଡ଼ିଆନ ନମ୍ବର 1 ଯେନ୍ଟା କରିଥିଲେ, ସେଥୁ ୱିନର ମୁଇଁ ହେଇଥିଲି। ତାପରେ ସିଙ୍ଗର ନମ୍ବର 1 କଲେ, ତାପରେ ଇଟା ନୂଆଖାଇ ନନି ଯେନ୍ କଲେ, ମାନେ ମୋର୍ ମାମୁ ସାଙ୍ଗେ ଆମେ କଥା ଲାଗୁଥିଲୁ ଯେ ନୂଆଖାଇ ନନି ତ କଲେ, ନୂଆଖାଇ ବାବୁ କେଭେ କରବେ ବୋଲୁଥିଲେ। ତ ସେଟା ବି ବହୁତ ଜଲଦି ବି ହେଇପାରବେ। ମାନେ ପାଣିନି ପାଇଆ ପ୍ରଡକ୍ସନ ପାଖେ ମାନେ ଯଦି କହିଦେଲେ ନା କେଁ, ଆର ଦିନ ହେଇଯିବା, ଏଇଟା ଆପଣମାନେ ଜାନିଛନ୍। ହଁ, ନାରୀ ନମ୍ବର 1 ଯେନ୍ ବୋଇଲେ, ବେଲେ ଆମର୍ ଲାଗି ତ ଇନ ଚାନ୍ସ ନାଇନ, ବେଲେ ଆମେ ବି ତ ନାରୀ ହେଇ ନାଇଁ ପାରୁଁ। ବେଲେ ମୁଇଁ ଆଉ ମୋର୍ ମାମୁ ଡିସାଇଡ୍ କଲୁ ଯେ ଆମେ ଜଲଦି ବିହା ହେଇଯାଉଁ, ଆମର୍ ନାରୀ ମାନକୁ ଇନ ପରଫର୍ମ କରାମୁ ବୋଇଲୁ। ତ ଜୋରସୋର ଗୁଟେ ଘିଚି କରି ତାଲି ମାରୁନ୍। ଆଉ ଯେ ଯେ ବି ଇନ ୱିନର ହେଲେ ନାଇଁ କେଁ, ମାନେ ତାଙ୍କୁ ବେଷ୍ଟ ଅଫ୍ ଲକ୍। ଆଉ ଯେ ଯେ ପାର୍ଟିସିପେଟ୍ କରିଥିଲେ ନାଇଁ କେଁ, ମାନେ ଟେନସନ୍ ନାଇଁ ନିଅ, ମାନେ ଗୁଟେ ଦୁଇଟା ଯଦି ବ୍ରାଣ୍ଡ ଚ୍ୟାନେଲ ଅଛେ, ଆପଣମାନଙ୍କର ଫ୍ୟୁଚର ନାଇଁ କେଁ ଭରିଛେ ହେଲା। ତ ବେଷ୍ଟ ଅଫ୍ ଲକ୍, କିଏ ଦୁଃଖ ମନା ନା ହେବେ। ଜୁହାର, ଜୟ ମା ସମଲେଇ। ତ ସମସ୍ତଙ୍କୁ ନୂଆଖାଇ ଜୁହାର। ରହୁଛୁଁ, ଫେର୍ ଭେଟ୍ ହେମା ଆର ସିଜନ, ସିଜନ 2 ନୂଆଖାଇ ନନିରେ, ତାର ଆଗରୁ ଭେଟ୍ ହେମା ଆମେ ନାରୀ ନମ୍ବର 1ରେ। ତ ରହୁଛୁଁ, ଜୁହାର, ସମସ୍ତଙ୍କୁ ବହୁତ ବହୁତ ଧନ୍ୟବାଦ। ଜୟ ମା ସମଲେଶ୍ୱରୀ କି, ଜୟ ମା ସମଲେଶ୍ୱରୀ କି, ଜୟ ମା ସମଲେଶ୍ୱରୀ କି।